ତ ହ୍ୟାଲୋ ଗାଇସ୍, ଦେଖିପାରୁଛ, ଆଜି ଆମର୍ ଖପ୍ରାଖୋଲ ତାମାନେ ପେଟ୍ରୋଲ ଟ୍ୟାଙ୍କ ପାଖେ ଗୁଟେ କୁସେର୍ ପନାର ବ୍ୟବସ୍ଥା କରାହେଇଛେ। ଆଉ କେନ୍ତା ସେ ଯୁଗାଡୁ କମଲେଶକେ ତ ଦେଖିଥିବ ସେ ଭିଡିଓଟା, ହେନ୍ତା ହିସାବେ ଏଇଟା ମୋର୍ ପାର୍ଟନର ଗୁଟେ ତାମାନେ ଫିଟିଂଟେ କରିଛନ୍ ଗାଡ଼ିରେ, ପୁରା ଯେହିଁ ପାରଲେ ତେହିଁ ନେଇକରି ବିକୁଛନ୍। ନି କେଁ ପାର୍ଟନର? ହଁ। କେନ୍ତା କମାନି ଧମାନି ଠିକ୍ ହଉଛେ? ବହୁତ ବଢ଼ିଆ ହଉଛେ, ଆରୁ ମତେ ବି ବହୁତ ଖୁସି ଲାଗୁଛେ। ଲୋକକେ ବି ଟିକେ ସାହାଯ୍ୟ ସହଯୋଗ ଯେନ୍ ଖରା ତରାରେ ହଉଛନ୍, ହଏ। ସବକେ ଟିକେ ଆରାମ ଲାଗୁଛେ, ପିଇକରି ଭଲ୍ ଲାଗୁଛେ ବୋଲୁଛନ୍। ସବକେ ମୁଇଁ ଫିଡବ୍ୟାକ୍ ବି ମାଗୁଛେଁ କି କେନ୍ତା ଲାଗୁଛେ ବୋଲିକରି। ଆରୁ ରେଟ୍ ବି ବେଶୀ ନି କରବାର୍, 15 ଟଙ୍କା ଗିଲାସ କରିଛେଁ। ତ ଦେଖିପାରୁଛ, ବହୁତ ବଢ଼ିଆ, 15 ଟଙ୍କାରେ ଗୁଟେ ଗ୍ଲାସ। ଆପଣ ପୁରା ତାମାନେ ଦେଖେଇ ଦଉଛେଁ ଗ୍ଲାସଟା, ଆଉ ଟିକେ ପିଇ କରି ବି ଦେଖମା। ଏଟା ହେଲା 15 ଟଙ୍କିଆ ଗ୍ଲାସ, ଦେଖୁଛ। କେନ୍ତା ଲାଗୁଛେ ରେ ଭାଇ? ଖରା ଲାଗି ଏକା ଭଲ୍ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ।